ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ବିକାଶ ଆପଣମାନଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରୀ ଖବର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ସାଙ୍ଗମାନେ, ଯେନ୍ତା କି ଆପଣମାନେ ସଭେ ଜାନିଛନ୍, ଏୟାରଟେଲ୍, ଭୋଡାଫୋନ୍ ଆର୍ ଆଇଡ଼ିଆ ନିଜର ସବୁ ରିଚାର୍ଜ ପ୍ଲାନ୍‌ର ରେଟ୍ ମାନେ 40% ବଢ଼େଇ ଦେଲେନ, ଆର୍ ଆଜିଠାରୁ ସେଟା ଲାଗୁ ବି କରିଦେଲେନ। ତ ଆପଣମାନେ ଭାବୁଥିବେ ଜିଓର କେନ୍ତା ହେବା, ଜିଓର ରିଚାର୍ଜ ପ୍ଲାନ୍ ମାନେ ବଢ଼ବା କି ନାଇଁ? ସେ ସବୁ ପ୍ରଶ୍ନର ଉତ୍ତର ଆଜି ଆମେ ଇ ଭିଡ଼ିଓରେ ଦେଖମା। ତ ଜିଓ ବି ସାଙ୍ଗମାନେ ଲଞ୍ଚ କରିଦେଲାନ ତାର ନୂଆ ରିଚାର୍ଜ ପ୍ଲାନ୍ ମାନେ, ଆଉ 25% ତାର ରେଟ୍ ମାନେ ବଢ଼ିଗଲାନ। ତ ଚାଲୁନ୍ ଦେଖମା କେନ୍ ପ୍ଲାନ୍‌ର ରେଟ୍ କେତେ ଟଙ୍କା ହେଇଗଲାନ, ଆର୍ ଆପଣମାନେ କାଣା କରବେ ବୋଲେ ଏଥିରୁ ବଞ୍ଚି ପାରବେ। ତ ଚାଲୁନ୍ ଦେଖମା କାଣା ହେଲାନ। ସାଙ୍ଗମାନେ, ଜିଓ ବି ଆନାଉନ୍ସ କରିଦେଲାନ ଯେ 6 ତାରିଖ ନୁ କରି ତାର ସବୁ ରିଚାର୍ଜ ପ୍ଲାନ୍ ମାନଙ୍କର ରେଟ୍ ମାନେ ବଢ଼ିଯିବା। ତ କେନ୍ ରିଚାର୍ଜ ପ୍ଲାନ୍‌ର ରେଟ୍ କେତେ ଟଙ୍କା ବଢ଼ବା, ଚାଲୁନ୍ ଦେଖମା। ସାଙ୍ଗମାନେ, ଇଟା ଅଫିସିଆଲ ନାଇଁ ଆସବା ତାହେଲେ, ତ ଇଟା ହଉଛେ ଲିକ୍ ଇମେଜ୍ ଇଟା। ପ୍ରାୟତଃ ଏନ୍ତା ଏକା ହେଇପାରେ। ତ ଅଫିସିଆଲି ଆଇଲେ ବି ମୁଇଁ ସେ ତାର ବାବଦେ ଗୁଟେ ଭିଡ଼ିଓ ବନେଇଦେମି। ତ ଚାଲୁନ୍ ଦେଖମା କେନ୍ଥିର ରେଟ୍ କେତେ ତକ୍ ବଢ଼ିପାରେ। ଆର୍ ଆପଣମାନଙ୍କୁ ମୁଇଁ ଗୁଟେ ଆଇଡ଼ିଆଟେ ଦେମି, ଯେନ୍ ଆଇଡ଼ିଆକେ ୟୁଜ୍ କରି ଆପଣମାନେ ବରଷ ବରଷ ତକ୍ ଇହାଦେ ଯେନ୍ ଦାମ୍ ଅଛେ ସେ ଦାମରେ ରିଚାର୍ଜ କରିପାରବେ। ତ କେନ୍ତା କରି କର୍ମା ସେଟା ଦେଖବାର୍ ଲାଗି ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖୁନ୍ ପ୍ଲିଜ୍। ତ ଦେଖିଦଉଁ ଇନେ କେନ୍ ପ୍ଲାନ୍‌ର ରେଟ୍ ମାନେ କେତେ ଟଙ୍କା ବଢ଼ବା। ତ ସବକରନୁ ଫେମସ୍ ପ୍ଲାନ୍ ହେଉଛେ 98ର ପ୍ଲାନ୍, ଯେନେ କି ଆପଣମାନଙ୍କୁ ଅନଲିମିଟେଡ୍ କଲିଂ 28 ଦିନ ଲାଗି ମିଲୁଥିଲା, ସେଟା ଇହାଦେ ହେଇଯିବା 128 ଟଙ୍କା। ଆପଣମାନେ ଦେଖିପାରୁଥିବେ 149ର ପ୍ଲାନ୍ ତ ସଭେ ରିଚାର୍ଜ କରୁଥିବେ ବଡ଼ ଭାଗ ଲୋକ୍, ତ ସେଟା ହେଇଯିବା ଇହାଦେ 194 ଟଙ୍କା, ଯେନେ କି ଆପଣମାନଙ୍କୁ 28 ଦିନର ଭ୍ୟାଲିଡିଟି ମିଲବା, ଅନଲିମିଟେଡ୍ ଜିଓ ଟୁ ଜିଓ କଲିଂ ମିଲବା, ତାର ସାଙ୍ଗେ ଆଇୟୁସି ପ୍ୟାକ୍ ଏକ୍ସଟ୍ରା ରିଚାର୍ଜ କରବେ। ତାରପରେ ଯେନ୍ ଫେମସ୍ ପ୍ଲାନ୍ ହେଉଛେ 399ର ପ୍ଲାନ୍, ଯେନେ କି ଆପଣମାନଙ୍କୁ 519 ଟଙ୍କା ଦେବାର୍‌କେ ପଡ଼ବା। ତାରପରେ ଯେନେ କି ଆପଣମାନଙ୍କୁ 1.5 ଜିବି ଡାଟା ମିଲବା ଆର୍ 84 ଦିନର ଭ୍ୟାଲିଡିଟି ମିଲବା, ତାର ସାଙ୍ଗେ ଆପଣମାନେ ଆଇୟୁସି ଚାର୍ଜ ଏକ୍ସଟ୍ରା ଫେନ୍ ରିଚାର୍ଜ କରବେ। ତ ଭାବି ପାରୁଥିବେ ଆପଣମାନଙ୍କୁ କେତେ ଟଙ୍କା ପଡ଼ବା, 600 ପ୍ଲସ୍ ପଡ଼ିଯିବା ଆପଣମାନଙ୍କୁ। ତ ଆପଣମାନଙ୍କୁ ମୁଇଁ ଗୁଟେ ଆଇଡ଼ିଆଟେ ଦଉଛେଁ, ଯେନ୍ ଆଇଡ଼ିଆକେ ୟୁଜ୍ କରିକି ଆପଣମାନେ ଇହାଦେ ଦାମରେ ବହୁତ ଦିନ ତକ୍ ୟୁଜ୍ କରିପାରବେ। ଏଥିର୍ଲାଗି ଆପଣମାନେ ମାଇ ଜିଓ ଆପ୍ଲିକେସନ୍‌କେ ଓପନ୍ କରବେ। ଓପନ୍ କଲା ପରେ ଆପଣମାନେ ଗୁଟେ ବ୍ୟାନରଟେ ଦେଖବାର୍‌କେ ପାଇବେ, ଯେନେ କି ଲେଖି ଦଉଛେ ଯେ ଆପଣମାନେ 444ର ଚାରଟା ରିଚାର୍ଜ କରିଦଉନ୍ ଏବେରୁ ଆଡଭାନ୍ସରୁ, ତ ଆପଣମାନେ 336 ଦିନ ତକ୍ ଅନଲିମିଟେଡ୍‌ର କଲିଂର ସୁବିଧା ଆଉ କମ୍ ଦାମରେ ସୁବିଧା ଉଠେଇ ପାରବେ। ତ ଜିଓ ଇନେ ଆଡଭାନ୍ସରେ କହି ଦଉଛେ ଯେ ଆପଣମାନେ 2 ଦିନ ଟାଇମ୍ ଅଛେ ଆପଣମାନଙ୍କର ପାଖେ, ଆପଣମାନେ ରିଚାର୍ଜ ଏବେ ଏକା କରିଦଉନ୍। ତ ଆପଣମାନେ ଏବେ ରିଚାର୍ଜ କଲେ ଏବେର ଦାମରେ ଆପଣମାନେ ବହୁତ ଦିନ ତକ୍ ୟୁଜ୍ କରିପାରବେ। ଜିଓର ଗୁଟେ ଫେସିଲିଟି ଅଛେ ଯେ ଆପଣମାନଙ୍କର ପ୍ଲାନ୍ ନାଇଁ ସରବାର୍ ତକ୍ ଆପଣମାନଙ୍କର ନୂଆ ପ୍ଲାନ୍‌ଟା ଆକ୍ଟିଭ୍ ନି ହୁଏ। ସେଟା ମୁଇଁ ଦେଖେଇ ଦଉଛେ। ମୁଇଁ ଅଲରେଡ଼ି ଚାରଟା ରିଚାର୍ଜ କରି ସାରିଛେଁ। ତ ଚାଲୁନ୍ ଦେଖମା କେନ୍ତା କରି ଆପଣମାନେ କରବେ। ସାଙ୍ଗମାନେ, ଆପଣମାନେ ଏନେ ଦେଖିପାରୁଥିବେ, ମୁଇଁ 399ର ଗୁଟେ ପ୍ଲାନ୍, 149ର, 399ର, 149ର ଚାରଟା ପ୍ଲାନ୍ ଅଲରେଡ଼ି ଆଡଭାନ୍ସରୁ ରିଚାର୍ଜ କରିଦେଇଛେଁ। ଆପଣମାନେ ବି ଚାହେଁବେ ବେଲେ ଇହାଦେ ରିଚାର୍ଜ କରିଦେବେ। ରିଚାର୍ଜର ଗୁଟେ ବହୁତ ବଢ଼ିଆ ଅଫର୍ ବାବଦରେ ମୁଇଁ ଗୁଟେ ଭିଡ଼ିଓ ବନେଇ ଦେଇଛେଁ। ଆପଣମାନେ ସେ ଭିଡ଼ିଓକେ ଯାଇକରି ଆପଣମାନେ କେନ୍ତା କରି ଅଧିକାରୁ ଅଧିକା କ୍ୟାସବ୍ୟାକ୍ ପାଇପାରବେ ରିଚାର୍ଜରୁ, ସେ ଭିଡ଼ିଓରେ ମୁଇଁ କହିଛେଁ। ଆପଣମାନେ ସେ ଭିଡ଼ିଓର ଲିଙ୍କ୍ ଡେସ୍କ୍ରିପସନ୍‌ରେ ପାଇବେ। ତ ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ପସନ୍ଦ ଲାଗିଥିବା। ଯଦି ଭିଡ଼ିଓ ପସନ୍ଦ ଲାଗଲା, ଭିଡ଼ିଓଟାକେ ଲାଇକ୍ କରୁନ୍ ଆର୍ ନିଜର ସବୁ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆର୍ ଏନ୍ତା ଭିଡ଼ିଓମାନେ ଆଉ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ଏବେ ଏକା ସବସ୍କ୍ରାଇବ୍ କରିଦଉନ୍।